ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ସବୁବେଲେ ସେ ସବୁ ମୁଇଁ ଖବର ନେଇକରି ଆପଣମାନଙ୍କର ସାମ୍ନାଥି ହାଜିର ହେସି ଯେ ଯେନ୍ ସବୁ ଖବର ଆପଣମାନେ ନିହାତି ଜାନବାର ଜରୁରୀ। ଆଉ ମୁଖ୍ୟ ଧାରାର ମିଡ଼ିଆ ଯେନ୍ଟା ଆପଣମାନଙ୍କର ସାମ୍ନାଥି ଉପସ୍ଥାପନ ନି କରେ ୟା ଯଦି ଉପସ୍ଥାପନ କଲେ ବି ଉଚିତ ବିଶ୍ଳେଷଣ ନି ନିଏ, ସେ ସବୁ ଖବର ମୁଇଁ ଆପଣମାନଙ୍କର ସାମ୍ନାଥି ନେଇକରି ଆଏସି। ସେଟା ହୁଏତ ଆମର ଲୋକାଲ ଖବର ଥାଉ କି ରାଜ୍ୟସ୍ତରୀୟ ଖବର ଥାଉ ୟା ଆମର ଜାତୀୟ ଖବର ଥାଉ, କିନ୍ତୁ ଯେନ୍ଟା କି ଆପଣମାନକେ ଜାନବାର ନିହାତି ଜରୁରୀ, ଆପଣଙ୍କର ଭବିଷ୍ୟତ ଲାଗି ଜରୁରୀ, ଆପଣଙ୍କର ବର୍ତ୍ତମାନ ଲାଗି ଜରୁରୀ, ସେ ସବୁ ଖବର ନେଇକରି ଆଏସି। ଆଉ ଆଏଜ୍ ବି ହେନ୍ତା ଗୁଟେ ଖବର ଆପଣମାନଙ୍କର ସାମ୍ନାଥି ମୁଇଁ ନେଇକରି ଆସିଛେଁ, କିନ୍ତୁ ତାର ପୂର୍ବନୁ ଗୁଟେ ଆଏଜ୍ ବିଶେଷ ସୂଚନା ଦେବି, ଯେନ୍ଟା କି ଆପଣମାନେ ଜାଣିଛନ୍ ଯେ ଗତକାଲି ଯେନ୍ଟା କି ସେମନାଥି ଗୁଟେ ପରିବାର ଭୁଜି କରିକା ଯାଇଥିଲେ ଆମର ସୁନ୍ଦରଗଡ଼ ଟାଉନର, ଆଉ ପରିବାର କେତେ ହସ ଖୁସିରେ ମାନେ ଭୁଜି କରୁଥିଲେ, କିନ୍ତୁ ଦୁର୍ଭାଗ୍ୟବଶତଃ ସେ ସେମନା ଯେନ୍ କି ଚୋରା ବାଏଲ୍ ଅଛେ, ମାନେ ସେମନା ଆମର ଇବ୍ ନଦୀରେ ତାଙ୍କର ପରିବାରର ମାନେ ତିନି ଜଣ ମୃତ୍ୟୁବରଣ କରିଛନ୍। ନିଶ୍ଚିତ ଭାବରେ ସମସ୍ତେ ସେମାନକେ ଚିହ୍ନିଥିବେ। ଆଉ ମୁଇଁ ସେମାନଙ୍କର ପରିବାର ସାଙ୍ଗେ ଅଛେଁ, ଆଉ ମୁଇଁ ଜାନୁଛେଁ ଯେ ଆପଣମାନେ ବି ସେମାନଙ୍କର ପରିବାର ଲାଗି ଦୁଃଖ ବ୍ୟକ୍ତ କରୁଛନ୍, ଆଉ ଇ ଯେନ୍ ଘଡ଼ିସନ୍ଧି ମୁହୂର୍ତ୍ତରେ ତାଙ୍କର ସାଙ୍ଗେ ଅଛନ୍। କିନ୍ତୁ ନିଶ୍ଚିତ ଭାବରେ ଏନ୍ତା ସବୁ ଘଟଣା ବିଭିନ୍ନ ସମୟରେ ଘଟୁଛେ, ସେ ସେମନାରେ ହଉ, ୟା ଆପଣଙ୍କର ଯେନ୍ତା ବାଲିଶଙ୍କରା ବ୍ଲକରେ, ଯେନ୍ତା ଇବ୍ ନଦୀରେ ହଉ, ହେନ୍ତା ବିଭିନ୍ନ ଜାଗାରେ ଆପଣଙ୍କର ଘଟଣା ସବୁ ଘଟୁଛେ। କିନ୍ତୁ ପ୍ରଶାସନ ଏଖେନ୍ ଯାଏ ମାନେ ନିହା ଚେତେ। ଆଉ ଯେନ୍ତା କି ଆପଣଙ୍କର, ଦେଖୁଁ ତା କାଲ୍ ଯେନ୍ତା ଆମର ସେମନାରେ ଇ ଗୁଟେ ଦୁଃଖଦ ଘଟଣା ଘଟିଛେ। ଇଟା ଚାହିଁଲେ ମାନେ ପ୍ରଶାସନ ତାକେ ରୋକି ପାରଥିତା। କାଁଯେ କହୁଛେଁ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଯେହେତୁ ଏଖେନ୍ ଇବ୍ ନଦୀରେ ପାଏନ୍ କମି ଯାଇଛେ ଆଉ ଚୋରା ବାଏଲ୍ ଅଛେ, ଇଟା ସବୁ ବର୍ଷ ଇ ହୋଲି ଟାଇମରେ ଏନ୍ତା ଦୁର୍ଘଟଣା ମାନ ଘଟୁଛେ। ନିଶ୍ଚିତ ଭାବରେ ହୋଲି ଆଉ କିଛି ଦିନ ଅଛେ, ପ୍ରଶାସନ ଚାହିଁଥିଲେ ସେ ଏରିଆଥି ମାନେ ଜାଲ୍, ମାନେ ଚାରିଆଡ଼େ ଆପଣଙ୍କର ବାଉଁଶ ଗାଡ଼ିକିରି ଜାଲ୍ ଦେଇକିରି ସେ ଜାଗାକେ ସୁରକ୍ଷିତ କରି ପାରଥିତା, ଆଉ ଲୋକମାନେ ଯେନ୍ତା ସେନେ ପଶି ନି ପାରତେ, ସେ ତାର ବ୍ୟବସ୍ଥା କରି ପାରଥିତା। କିନ୍ତୁ ଆପଣ ବି ଜାନୁଛନ୍ ଯେ ଆମର ପ୍ରଶାସନ କେତେ ଅପାରଗତ ଅଛେ, ଆଉ ଆମର ନେତା ମାନେ ବି ଆଉ ମାନେ କେନ୍ତା ଶୁଇଛନ୍ ଯେ କେନ୍ତା ସାଧାରଣ ପିକନିକ୍ ସ୍ପଟ୍ ଗୁଟେକେ ବି ସାଧାରଣ ଲୋକ୍ ଲାଗି କେନ୍ତା ସୁରକ୍ଷିତ କରାଯିବା, ସେ ତାର ବିଷୟରେ ସେମାନେ ଚିନ୍ତା ନି କରବାର୍। ଏଟା ବହୁତ ଦୁଃଖର ବିଷୟ। ଆଉ ଇ ଭିଡ଼ିଓ ଯଦି ଦେଖୁଛେ ପ୍ରଶାସନ, ନିଶ୍ଚିତ ଭାବରେ ଆଗାମୀ ଦିନରେ ମୁଇଁ ଚାହିଁବି ଯେ ପ୍ରଶାସନ ଯେନ୍ତା କି ସେମନା ହେଲା ଆଉ ବିଭିନ୍ନ ପିକନିକ୍ ସ୍ପଟ୍ ଯେନ୍ତା କି ଲୋକମାନଙ୍କର ଜୀବନ ଯାଉଛେ, ସେ ଜାଗା ଗୁରାକେ କେନ୍ତା ବିପଦ ମୁକ୍ତ ବନାବା। ଯେନ୍ତା କି ମୁଇଁ ଏନେ ଗୁଟେ ଏକ୍ଜାମ୍ପଲ୍ ଦେଇଦେଲି, ସେମନାନେ ଯେନ୍ତା କି ଯଦି ଜାଲର ତାର ବାଡ଼ ଲଗେଇ ଦେଇତା ସବୁଆଡ଼େ ସେ ଜାଗା ଯେନେ ଚୋରା ବାଏଲ୍ ଅଛେ, ନିଶ୍ଚିତ ଭାବରେ କାଲ୍ ଯେନ୍ ପରିବାରର ତିନିଟା ସଦସ୍ୟ ମୃତ୍ୟୁ ମୁଖରେ ପଡ଼ଲେ, ଇନୁ ବର୍ତ୍ତି ଯାଇଥିତେ ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଆପଣ ସାଧାରଣ ଲୋକ ବି ଦାବି କରୁନ୍ ଯେ ବିଭିନ୍ନ ପିକନିକ୍ ସ୍ପଟ୍କେ ମାନେ ପ୍ରଶାସନ ସୁରକ୍ଷିତ କରୁ କହିକିରି। ଦର୍ଶକ ବନ୍ଧୁ, ଏଖେନ୍ ଆମେ ମୁଖ୍ୟ ବିଷୟବସ୍ତୁ ଉପରେ ଯିମା ଯେ ଦର୍ଶକ ବନ୍ଧୁ, ଆପଣ ଦେଖିବେ ଯେ ଆମର୍ ଦେଶର ଗତିପଥ କେନ୍ ଆଡ଼େ ଯାଉଛେ, ଆମର୍ ଦେଶ କେନ୍ ଆଡ଼େ ଯାଉଛେ। ନିଶ୍ଚିତ ଭାବରେ ଆପଣ ନ୍ୟୁଜ୍ ପେପର ଯେନ୍ଟା କି ଏଖେନ୍ ପ୍ରୋପାଗାଣ୍ଡା ସବୁ ଛାପୁଛନ୍ ୟା ମିଡ଼ିଆ ଯେନ୍ଟା କି ଆପଣକେ ପ୍ରୋପାଗାଣ୍ଡା ଦେଖଉଛେ, ସରକାରୀ ପ୍ରୋପାଗାଣ୍ଡା, ଯେ ଆପଣ ଦେଖିବେ ଯେ ଦେଶ ବହୁତ ବିକଶିତ ହଉଛେ, ନିଶ୍ଚିତ ଭାବରେ ବହୁତ ପ୍ଲାଣ୍ଟ ବନୁଛେ କହେବେ, ରୋଡ ରାସ୍ତା ସବୁ ବନୁଛେ କହେବେ, କିନ୍ତୁ ପ୍ରକୃତରେ ସେ ପ୍ରକାର ହଉଛେ କେଁ? ନିଶ୍ଚିତ ଭାବରେ ସେ ପ୍ରକାର ହଉଛେ। ମୁଇଁ ନେ କହିକା ଚାହୁଁଛେ ଦର୍ଶକ ବନ୍ଧୁ ଯେ ଯେହେତୁ ଆମେ ଡେମୋକ୍ରେସିରେ ବସବାସ କରୁଛୁଁ, ଆମ ଗଣତନ୍ତ୍ରଟା ଆମର ମୂଳ ଦୁଆ ଏ ଆମର ଦେଶର। ଯେହେତୁ ଆମେ ସର୍ବବୃହତ ଗଣତନ୍ତ୍ର କହୁଥିଲାଁ, କିନ୍ତୁ ଏଖେନ୍ ଆମେ କହୁଛୁଁ ଯେ ମଦର ଅଫ୍ ଡେମୋକ୍ରେସି। କିନ୍ତୁ ମୁଇଁ ସବୁବେଲେ ଇ ଡେମୋକ୍ରେସି, ଡେମୋକ୍ରେସି ନିଶ୍ଚିତ ଭାବରେ କହେସିଁ। ଆପଣମାନେ ବି ବୁଝିକେ ଚେଷ୍ଟା କରୁନ୍ ଦର୍ଶକ ବନ୍ଧୁ। ଯଦି ଆପଣ ଆଏଜ୍ ବି ନି ଚାହିଁଥିବେ, ହେଲେ ଆଗାମୀ ଦିନ ଥି ଯେତେବେଲେ ଆପଣଙ୍କ ଉପରେ କଥା ଆସବା, ହେଲେ ନିଶ୍ଚିତ ଭାବରେ ସେତେବେଲେ ଆଉ ସମୟ ନି ଥିବା ସେଟାକେ ସୁଧରେଇକେ, ହେଥିଲାଗି ଆଘରୁ ସୁଧରି ଯାଉଁ। ଆଏଜ୍ ଏକ୍ଜାମ୍ପଲ୍ ଦେଇକିରି ଆପଣମାନକେ ବୁଝଉଛେଁ, ସରକାର ଏନ୍ତା ବି କିଛି ମାନେ ବହୁତ ନିୟମ କାନୁନ କରି ଦେଇଛନ୍ ଯେ ଲୋକମାନେ, ମାନେ ସାଧାରଣ ଲୋକନୁ ନେଇକିରି ନେତା ମନ୍ତ୍ରୀ ମାନେ ବିଭିନ୍ନ ଆରୋପରେ ସେମାନେ ଯାଇକିରି ଆପଣଙ୍କର ଜେଲରେ ଅଛନ୍ ସେମାନେ, କିନ୍ତୁ ତାଙ୍କର ବେଲ୍ ନି ହେବାର୍। ଇ ପ୍ରକାର ଆମର୍ ଦେଶ ଚାଲୁଛେ। ଦେଖୁନ୍, ଦୋଷ ତ ସାବ୍ୟସ୍ତ ନିହା ହୁଏ, ଠିକ୍ ଅଛେ, କାହାର ଉପରେ ଆରୋପ ଲାଗଲା, ଆଉ କିନ୍ତୁ ବିନା ଆରୋପ ସିଦ୍ଧ ହେଇକରି ବି ନିଶ୍ଚିତ ଭାବରେ ସେଟା ସେମାନକେ ଜେଲ୍ ଦଣ୍ଡ ଭୋଗି କାଜେ ପଡୁଛେ। ସେଟା ଦିଲ୍ଲୀର ମନ୍ତ୍ରୀ ଗରାର କଥା କହୁଁ କି ସାଧାରଣ କେନ୍ସି ବିଜନେସମ୍ୟାନ୍ କଥା କହୁଁ ୟା କେନ୍ସି ଆଦିବାସୀ ନେତା କହୁଁ କି ଲେକ୍ଚର କହୁଁ, ସେ କେହି ନୁ ବର୍ତ୍ତି ନି ପାରେ। ଦୁଇଟା ଏକ୍ଜାମ୍ପଲ୍ ମୁଇଁ ଦେବି ଦର୍ଶକ ବନ୍ଧୁ। କିଛି ଦିନ ଆଗରୁ ଯେନ୍ତା କର୍ଣ୍ଣାଟକର ଉପମୁଖ୍ୟମନ୍ତ୍ରୀ ମାନେ ଡିକେ ଶିବକୁମାର ଉପରେ ଏନ୍ତା ଆରୋପ ଲାଗିଥିଲା, ନିଶ୍ଚିତ ଭାବରେ ତାଙ୍କେ ଇଏ ମାନେ ଆରୋପ ହେଇଥିଲା। ତାର ବାଦ ଦେଖୁଁ ସେ ତାଙ୍କେ ଜେଲ୍ ଦଣ୍ଡ ବି ହେଇଯାଇତା, ଜେଲ୍ ଦଣ୍ଡ ମାନେ ଆରେଷ୍ଟ ବି ହେଇକରି ତାନୁ ଦେଖୁଁ ତାକେ ଲାଷ୍ଟକେ ସୁପ୍ରିମ କୋର୍ଟ ତାଙ୍କେ ମାନେ ବାଇଜ୍ଜତ ବରି କରିଦେଇଛେ। ଭାବୁନ୍, ସେନ୍ତା ଆପଣ ଆଉ ଗୁଟେ ଏକ୍ଜାମ୍ପଲ୍ ନେବେ ହେଲେ, ଯେନ୍ତା ମହାରାଷ୍ଟ୍ରର ଗୁଟେ ଲେକ୍ଚରର ଥିଲେ ଆପଣଙ୍କର ଦିଲ୍ଲୀ ୟୁନିଭର୍ସିଟିରେ, ନିଶ୍ଚିତ ଭାବରେ ଆଉ ତାଙ୍କେ ନକ୍ସଲ ଗତିବିଧି ଲାଗି ତାଙ୍କେ ଆରେଷ୍ଟ କରି ଦିଆଗଲା। ଆଉ ମହାରାଷ୍ଟ୍ର ହାଇକୋର୍ଟ ତାଙ୍କେ ଥରେ ଗୁଟେ ବେଞ୍ଚ ବେଲ୍ ଦେଇଥିଲା, ତାର୍ ବାଦ ଫେର୍ ଅପିଲ, ଯେତେବେଲେ ବେଲ୍ ମିଲିଗଲା, ଫେର୍ ଅପିଲ କରିକିରି ତାଙ୍କେ ଆଉ ଘାଏ ଫେର୍ ଜେଲ୍ ଦଣ୍ଡ ଦିଆ, ମାନେ ଫେର୍ ଢୁକେଇ ଦିଆଗଲା, ଜିଏନ୍ ସାଇ କହିକିରି। କିନ୍ତୁ ଫେର୍ ଯେତେବେଲେ ଆଉ ଥରେ ଇଏ ହେଲା, ଆଉ ଗୁଟେ ବେଞ୍ଚ ଯେତେବେଲେ ତାଙ୍କେ ରିହା କରଲା ଲାଷ୍ଟକେ ବିନା ଦୋଷରେ, ତାଙ୍କର ମାନେ କୋର୍ଟ ପାଖରେ ପୋଲିସ ତାଙ୍କେ ମାନେ ଉଚିତ ସବୁତ ଦେଇ ନି ପାରଲା, ସବୁତ ନିନ କହିକିରି। ଇଟା ଭାବୁଁ ଦେଶରେ କେନ୍ତା ହଉଛେ, ସେ ଯେ ମାନେ ପୁଲିସ ନେ ସବୁତ ନିନ, ସରକାର ନେ ସବୁତ ନିନ, ଫିର୍ ଭି ଗୁଟେ ଲୋକକେ ବରସ ବରସ ଜେଲ୍ ଭିତରେ ପସେଇ ଦିଆଯାଉଛେ। ତାନୁ ସୁପ୍ରିମ କୋର୍ଟର ସହାୟତାରେ, ସୁପ୍ରିମ କୋର୍ଟ ନେ ନ୍ୟାୟ ହେଉଛେ, ତାଙ୍କେ ସେନୁ ତାନୁ ଇଏ ବାଇଜ୍ଜତ ବରି କରାଯାଉଛେ। ନିଶ୍ଚିତ ଭାବରେ ଇଟା କେନ୍ତା ହଉଛେ ଦେଶରେ, ଆପଣ ଚିନ୍ତା କରୁନ୍। ଇଟା ମୁଇଁ ଖାଲି ଏକ୍ଜାମ୍ପଲ୍ ଦେଲି, ସେମାନେ ନେତା ହେଇଗଲେ କି କିଏ ଲେକ୍ଚର ହେଇଗଲା, ସେଥିର୍ ଲାଗି ମୁଇଁ ନି କହବାର୍ ଦର୍ଶକ ବନ୍ଧୁ। ଯେନ୍ ଲେକ୍ଚର କହୁଛେଁ, ସେ ଗୁଟେ ବିକଳାଙ୍ଗ ଥିଲେ ଦର୍ଶକ ବନ୍ଧୁ। ଜେଲ୍ରେ ରହି ରହି ତାଙ୍କର ପରିସ୍ଥିତି ଏନ୍ତା ଖରାପ ହେଇଗଲା ଯେ ଆପଣ ଚିନ୍ତା ନି କରିପାରନ୍। ଆଜ୍ ଦେଖୁନ୍, ଦୋଷମୁକ୍ତ ହେଇଗଲେ, କିନ୍ତୁ ସେ ତାଙ୍କର ଚାକିରି ବି ଭାଗି ଦେଇଛେ, ଡିୟୁ ତାଙ୍କେ ବାହାର କରିଦେଲା ଦିଲ୍ଲୀ ୟୁନିଭର୍ସିଟି। ଭାବୁନ୍, ତାଙ୍କର ପରିବାର କେନ୍ତା ଚଲୁଥିବେ। ତାଙ୍କର ଦରମା ପହଲା ଅଧା ହେଲା, ତାନୁ ଚାକିରି ନୁ ବାହାର କରିଦେଲା। କିନ୍ତୁ ଆଜ୍ ସେ ଦୋଷମୁକ୍ତ ହେଇଗଲେ, ତାଙ୍କର ଯେନ୍ ସମୟ ସେ ଜେଲ୍ରେ କାଟଲେ, ସେଟା କିଏ ଦେବା? ତାଙ୍କେ ଯେନ୍ ମାନସିକ ପୀଡ଼ା ସହି କାଜେ ପଡ଼ଲା, ଗୁଟେ ବିକଳାଙ୍ଗ ଲୋକକେ ତାକେ ମାନେ କେନ୍ ପ୍ରକାର ମାନେ ସରକାର ଭରଣା ଦେବା କି ସମାଜ ଭରଣା ଦେବା? ଭାବୁନ୍, ଇ ପ୍ରକାର ସବୁ ଗତିବିଧି ହଉଛେ। ମୁଇଁ କାଁ ଯେ କହୁଛେ କି ଆପଣ ଯଦି ଆଜ୍ ଚୁପ୍ ରହୁଛନ୍, ନିଶ୍ଚିତ ଭାବରେ ଇଟା କାଲ୍ ଆପଣଙ୍କର ଉପରେ ବି ହେବା। କାଲ୍ ଆପଣକେ କୌଣସି ନା କୌଣସି କାରଣ ବଶତଃ ମାନେ ଜେଲ୍ରେ ନେଇକରି ଠୁସି ଦିଆଯିବା, ହେତେବେଲେ ଆପଣ କାହାକେ କହେବେ ଦର୍ଶକ ବନ୍ଧୁ? ଆପଣ ଦେଖୁଥିବେ ଯେ ଏମର୍ଜେନ୍ସି, ଏମର୍ଜେନ୍ସି କହିକିରି ସରକାର ବହୁତ ଥର କହୁଛେ, ଆମେ ତ ଏମର୍ଜେନ୍ସି ନି ଦେଖି। ଦେଶରେ ଯେତେବେଲେ ଏମର୍ଜେନ୍ସି ଜରୁରୀକାଳୀନ ପରିସ୍ଥିତି ଲାଗିଥିଲା, ସେ ସମୟରେ ଏନ୍ତା ହଉଥିଲା କହିକିରି ଆମେ ଶୁଣିଛୁ। କିନ୍ତୁ ଆମେ ତ ଦେଖୁଛୁଁ ଏଖେନ୍ ବି ସେ ପ୍ରକାର ସବୁ ଗତିବିଧି ହଉଛେ, ଆର୍ ଲୋକମାନେ ବିନା କାରଣରେ ମାନେ ଜେଲ୍ ଦଣ୍ଡ ଭୋଗୁଛନ୍। ଇ ପ୍ରକାର ହଉଛେ। ଆଘ ଜନା ପଡୁଥିଲା ଯେ ମାନେ ଯେନ୍ ଆମର ନ୍ୟାୟ ବ୍ୟବସ୍ଥା ଅଛେ, ସେନେ ଗରିବ ଲୋକ ଖାଲି ମାନେ ସଜା ପାଉଛନ୍ କହିକିରି। କିନ୍ତୁ ଏଖେନ୍ ଦେଖି କାଜେ ଗଲେ ସମସ୍ତେ ମାନେ ବିନା ଦୋଷରେ ବି ସଜା ପାଉଛନ୍। ଆଘ ଯେନ୍ତା ଗରିବ ଦୁଖୀ ଲୋକମାନେ, ମାନେ ଓକିଲ କରି କାଜେ ପଇସା ନି ଥାଇ, କେନ୍ ଆଦିବାସୀ ଲୋକ୍ ଯଦି କେନ୍ସି କାରଣ ବଶତଃ କେନ୍ସି ଅପରାଧ, ଛୋଟ ମୋଟ ଅପରାଧରେ ଯଦି ଯେ ତାକେ ପୁଲିସ ଧରି ନେଇକରି ବିଚାର ବିଭାଗୀୟ ଜେଲରେ ଭରି ଦେଲା, ହେଲେ ନିଶ୍ଚିତ ଭାବରେ ତାର୍ ନାଗି ବେଲ୍ କରି କାଜେ ବି ତାର୍ ନେ ମାନେ ସକ୍ଷମ ସେ ଲୋକଟା ନି ଥାଏ ଆଉ ଜେଲ୍ ଦଣ୍ଡ ଭୋଗୁଥିଲା। ଗରିବ ଲୋକମାନଙ୍କର ଏନ୍ତା ଅବସ୍ଥା ହଉଥିଲା ଆମର୍ ଦେଶ। କିନ୍ତୁ ଏଖେନ୍ ନେତାମାନଙ୍କର ବି ସେଇ ଅବସ୍ଥା ହଉଛେ, ଏଖେନ୍ ପୁଞ୍ଜିପତିମାନଙ୍କର ବି, ସରି, ପୁଞ୍ଜିପତିମାନଙ୍କର ଅବସ୍ଥା ସେଟା ନି ହେବାର୍। ପୁଞ୍ଜିପତିମାନେ ବ୍ୟାଙ୍କର ହଉ କି ଦେଶର ହଉ, କୋଟି କୋଟି ଅରବ ଅରବ ଟଙ୍କା ଖାଇକିରି ସେମାନେ ଆରାମରେ ଯାଇକିରି ବିଦେଶରେ ବିଚରଣ କରୁଛନ୍। କିନ୍ତୁ ଇନେ ଯେ ଦେଶ ଲାଗି ଲଢ଼ବା, ତାର୍ ସାଙ୍ଗେ ହେନ୍ତା ହେବା। ମୁଇଁ ସବୁବେଲେ କହୁଛେଁ ଦର୍ଶକ ବନ୍ଧୁ, ଆପଣକେ ସୂଚନା ବି ଦେଇକେ ଚାହୁଁଛେଁ ଯେ ମୁଇଁ କୌଣସି ପାର୍ଟିର ସପକ୍ଷରେ କେନ୍ସି ଜିନିଷ୍ ନି କହେଁ। ମୋର୍ କାମ ହେଲା କେନ୍ତା ଆମର୍ ଦେଶର ଗଣତନ୍ତ୍ରକେ ମଜବୁତ କରବାର୍ ଲାଗି ଆମର୍ ଭବିଷ୍ୟତ, ମୋର୍ ଭବିଷ୍ୟତକେ କେନ୍ତା ସୁରକ୍ଷିତ ରଖିପାରବି, କେନ୍ତା ଆଏଜ୍ ଯେନ୍ତା ମୁଇଁ ମାନେ ଆରାମରେ ସ୍ୱାଧୀନ ହିସାବରେ ଆପଣକେ ମୁଇଁ ଯେନ୍ ସୂଚନା ଦଉଛେଁ ୟା ମୋର୍ ମନ୍ ଥି ଯେନ୍ କଥା ହଉଛେ, ଯେନ୍ଟା କି ସମାଜ ଲାଗି ଜରୁରୀ ଏ, ସେ ସବୁ କଥା ଯେନ୍ତା ମୁଇଁ ଆଏଜ୍ କହୁଛେଁ, ଆରାମରେ ଠିଆ ହେଇକିରି ସ୍ୱାଧୀନ ଭାବରେ ଯେନ୍ ସମ୍ବିଧାନ ମତେ ଦେଇଛେ ଅଧିକାର, ସେ ଅଧିକାରଟା ମୁଇଁ ସବୁଦିନ ବଜାୟ ରଖିକେ ଚାହୁଁଛେଁ। ହେଥିର୍ ଲାଗି ମୁଇଁ ଆପଣକେ ଗଣତନ୍ତ୍ର ବିଷୟରେ ମଝି ମଝିରେ ଆସିକିରି କହେସି। ଆଉ ଦେଶରେ କେନ୍ତା ଘଟଣା ସବୁ ଘଟୁଛେ, ସେଟା ମୁଇଁ ନିଶ୍ଚିତ ଭାବରେ ଆପଣମାନଙ୍କର ସାମ୍ନାଥି ଆନିକିରି ଆଏସି। ଆପଣ ପୁଞ୍ଜିପତି ମାନକର୍ କଥା କାଏଁ କହମା? ପୁଞ୍ଜିପତି ମାନକର୍ କଥା ଆମର୍ ଯଦି ସୁନ୍ଦରଗଡ଼ ବି ଆପଣ ଦେଖିକା ଯିବେ ତ ଇନେ ସବୁବେଲେ ପୁଞ୍ଜିପତି ମାନକର୍ ଦବଦବା ଅଛେ, ନିଶ୍ଚିତ ଭାବରେ ଆପଣ ଜାନୁଥିବେ। ଆଉ ସାଧାରଣ ଲୋକର କଥା ତ ଛାଡ଼ି ଦଉନ୍, କାଏଁଯେ କି ଆପଣଙ୍କର ଯେନ୍ ନେତୃତ୍ୱ ଦଉଛନ୍ ଆପଣକେ ଯେନ୍ ଲୋକମାନେ, ସେମାନେ କେନ୍ ପ୍ରକାର ଲୋକ୍ ଆନ୍, ଆପଣ ନିଶ୍ଚିତ ଭାବରେ ଜାନୁଥିବେ। ସୁନ୍ଦରଗଡ଼ ତ କେନ୍ତା ଅଫିସର ରାଜ ଚାଲିଛେ, ନିଶ୍ଚିତ ଭାବରେ ଜାନୁଥିବେ। ଆଉ ନେତା ମନ୍ତ୍ରୀ ନୁ ଆପଣଙ୍କ ସ୍ଥାନୀୟ ଯେନ୍ ବିଧାୟକ ଅଛନ୍ କି ଆପଣଙ୍କର ସାଂସଦ ଅଛନ୍, ସେମାନେ କେନ୍ତା ଜିଲ୍ଲାପାଳଙ୍କର ସାମ୍ନାଥି ଯାଇକରି ମାନେ ଜ୍ଞାପନ ସବୁ ଦଉଛନ୍ ଯେ ଆମର ଇ ଅନୁରୋଧ ରକ୍ଷା କରୁନ୍ କହିକରି। ଯେନ୍ତା ଆମେ ସେ କିଛି ଦିନ ଆଗରୁ ଗୁଟେ ଭିଡ଼ିଓ କରିଥିଲି, ସେନେ କହେଲି ଯେନ୍ତା କି ପଞ୍ଚାୟତକେ ବେଶୀ ପାୱାର ଦିଆ ହେଇଛେ, ମାନେ ସରି, ପଞ୍ଚାୟତି ରାଜ ନେ ବେଶୀ ପାୱାର ଅଛେ କି ଜିଲ୍ଲା ପ୍ରଶାସନ ନେ ବେଶୀ ପାୱାର ଅଛେ କହିକି। ନିଶ୍ଚିତ ଭାବରେ ସେ ବିଷୟରେ କମେଣ୍ଟ ନି ଆସି, କିନ୍ତୁ ନିଶ୍ଚିତ ଭାବରେ ସେମାନେ ଖୋଡ଼ତାଲ ଆପଣମାନେ ଏଖେନ୍ ବି କରୁନ୍। ଆପଣଙ୍କର ନେ ଯଦି ଆସବା ଉତ୍ତର ଯେ ଜିଲ୍ଲାପାଳ ନେ ବେଶୀ କ୍ଷମତା ଅଛେ କି ଆପଣଙ୍କର ଜିଲ୍ଲା ପରିଷଦ ଅଧ୍ୟକ୍ଷ ନେ ବେଶୀ ପାୱାର ଅଛେ, ଆପଣ ଜାନିପାରିଲେ କହେବେ। ମୁଇଁ ବିଭିନ୍ନ ସମୟରେ ବିଭିନ୍ନ ଉପାୟ ନେଇକରି ବିଭିନ୍ନ ବାହାନାରେ ଆପଣଙ୍କର ସାମ୍ନାରେ ଆଏବି ଦର୍ଶକ ବନ୍ଧୁ, ଆଉ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଦେଶର ସମସ୍ୟାନୁ ନେଇକରି, ରାଜ୍ୟର ସମସ୍ୟାନୁ ନେଇକରି, ଆମର ସାଧାରଣ ଯେନ୍ ଲୋକାଲ ସମସ୍ୟା ବି ଆପଣମାନଙ୍କ ସାମନେ ଉପସ୍ଥାପନ କରବି, ସ୍ଥାନୀୟ ସମସ୍ୟା ବି ଆପଣମାନଙ୍କ ସାମ୍ନାଥି ଉପସ୍ଥାପନ କରବି। ଆଉ ନିଶ୍ଚିତ ଭାବରେ ଆପଣଙ୍କର ତରଫ ଆଡ଼ୁ ଆପଣଙ୍କର ମାନେ ମୁଖପାତ୍ର ହେଇକରି ଆପଣଙ୍କର ନେତାକେ ପ୍ରଶ୍ନ ପଚରାବି, ଆଗାମୀ ଦିନରେ ଯେ ନିର୍ବାଚନ ଲଢ଼ବି କହିକରି ଆସବା ସାମ୍ନାକେ, ତାକେ ପ୍ରଶ୍ନ ପଚରାବି, ପ୍ରଶାସନକେ ପ୍ରଶ୍ନ ପଚରାବି। ଆପଣକେ ମୁଇଁ ଜାନୁଛେଁ, ଆପଣଙ୍କର ଅସୁବିଧା ଅଛେ ସାଧାରଣ ଲୋକର, ଚାହେଁଲେ ବି ଆପଣ ମାନେ ସାମ୍ନାଥି ବିରୋଧ ପ୍ରଦର୍ଶନ କରି ନି ପାରବାର୍ କି ପ୍ରଶ୍ନ ପଚରି ନି ପାରବାର୍, ପ୍ରଶାସନ ହଉ କି ଆପଣଙ୍କର ନେତା ମାନକେ ହଉ। କାରଣ ଇଟା ଯେ ଆପଣ ଖାଇବାର ଚିନ୍ତାରେ, ଆପଣଙ୍କର ଛୁଆ ପିଲା ଚିନ୍ତାରେ ଆପଣଙ୍କର ରୋଜଗାର କରିକେ ଯେ ପଡୁଛେ ଦର୍ଶକ ବନ୍ଧୁ। ଆଉ ଯଦି ମୁହଁ ଖୋଲବେ, କାଲ୍ ଆପଣଙ୍କର ରୋଜଗାର କରବାର ବାଟକେ ବି ବନ୍ଦ କରି ଦିଆଯିବା। ଇଟା ଜାନୁଛେଁ, ଆପଣଙ୍କର ଇ ଡରେ ଆପଣମାନେ ଚୁପ୍ ଅଛନ୍, କିନ୍ତୁ ଯାହା ପଛେ ହେଇଯାଉ, ମୁଇଁ ଆପଣଙ୍କର ସାମ୍ନାଥି ମୋର୍ ଉପରେ ଯେତେ ପ୍ରେସର ହେଲେ ବି ମୁଇଁ ଆପଣଙ୍କର ସାମ୍ନାଥି ସତ୍ କଥା ନେଇକରି ଆଏବି। ଆଉ ଦେଶର ହାଲଚାଲ ବି କେନ୍ତା କେନ୍ତା ହଉଛେ, ଯେନ୍ ଆପଣଙ୍କ ସାମ୍ନାଥି ନେଇ ଆଏବି। ଆପଣ ଦେଖୁନ୍, ଆଘ ତ ଯେନ୍ତା ନ୍ୟାୟ ବ୍ୟବସ୍ଥା ଉପରେ ଲୋକର ଭରସା ଥିଲା, କିନ୍ତୁ ଆଜକାଲି ଜଜ୍ ମାନେ ବି ଯାଇକରି ଚାକିରି ଛାଡ଼ିକରି, ମାନେ ସୁପ୍ରିମ କୋର୍ଟର ଜଜ୍, ହାଇକୋର୍ଟର ଜଜ୍ ଯାଇକରି ସାଙ୍ଗେ ସାଙ୍ଗ ମାନେ ଗୁଟେ ଗୁଟେ ପାର୍ଟି ଜଏନ୍ କରୁଛନ୍, ଗୁଟେ ଗୁଟେ ମାନେ ପଦବୀରେ ଅଭିଷିକ୍ତ ହେଇଯାଉଛନ୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ସମ୍ବିଧାନ ହିସାବରେ ଏଥିରେ କିଛି ଭୁଲ ନିନ, କିନ୍ତୁ ନୈତିକ ହିସାବରେ ଆପଣ ଚିନ୍ତା କରୁନ୍ ଯେ ଜଣେ ଗୁଟେ ପାର୍ଟିରେ ସାମିଲ ହେଇଗଲା, ସାଙ୍ଗେ ସାଙ୍ଗ ଆଜ୍ ରିଜାଇନ୍ ଦେଇକରି, ଇ ଭିତରେ ହେଇଛେ ଏନ୍ତା କେସ୍, କାହାରି ମୁଇଁ ନାଁ ନି ନିଏ, କିନ୍ତୁ ଭାବୁନ୍ ଜଣେ ଯଦି ସାମିଲ ହେଇଗଲା ହେଲେ ସେ ପାର୍ଟିର ହିସାବରେ ସେ ତାଙ୍କର ଶୁଣାଣି କରିଥିବେ କି ନି କରିଥିବେ, ହେଟା ଉପରେ କିଏ କହିପାରେ? ହେନ୍ତା ସବୁ ହଉଛେ। ହେଥିଲାଗି ବି ଜଜ୍ ମାନେ ବି ଟିକେ ବୁଝବାର୍ କଥା, ନ୍ୟାୟ ବ୍ୟବସ୍ଥାରେ ଯେନ୍ ମାନେ ଅଛନ୍। ନି କହବାର୍ ଯେ ମୁଇଁ ସେଟା ଆଗେ ନି ହଉଥାଇ ଆଉ ଏଖେନ୍ ହେଇଯାଉଛେ କହିକିରି, ସବୁବେଲେ ହଉଛେ। କିନ୍ତୁ ଯେହେତୁ ସେମାନେ ଚିନ୍ତା କରବାର୍ କଥା, ଦେଶର ମାନେ ଲୋକମାନଙ୍କର ଚିନ୍ତା କରବାର୍ କଥା, ଯେନ୍ ସାଧାରଣ ଲୋକର ନ୍ୟାୟ ବ୍ୟବସ୍ଥା ଉପରେ ଭରସା ଅଛେ ଆଜ୍ ତକ୍, ସେ ଭରସାଟା କେନ୍ତା ଆଗାମୀ ଦିନରେ କାୟମ ରହୁ, ହେଲେ ଯାଇକିରି ମାନେ ଆମର ଗଣତନ୍ତ୍ରଟା ସୁରକ୍ଷିତ ରହେବା କହିକିରି କମ୍ ସେ କମ୍ ମୁଇଁ ଭାବୁଛେଁ। ଆପଣ କାଣା ଭାବୁଛନ୍ ତ ମୁଇଁ ନି ଜାନି, କିନ୍ତୁ ଯେହେତୁ ମୁଇଁ ପଲିଟିକାଲ ସାଇନ୍ସର ଷ୍ଟୁଡେଣ୍ଟ, ସେହେତୁ ମୁଇଁ ହିସାବରେ ମୁଇଁ ଯେତ୍କି ବୁଝି ପାରସି ଯେ ଇଟା ଏନ୍ତା ହେବାର୍ କଥା। ଗଣତନ୍ତ୍ର ହଉ କି ଆମର ସମ୍ବିଧାନ ଆମକେ ଅଧିକାର ଦେଇଛେ, ଆମର ଅଧିକାର ହେ ଯେ ଆମେ ଯେନ୍ ଜିନିଷ୍ ଜାନବାର୍ କଥା, କେନ୍ ଜିନିଷ୍ ପ୍ରଶ୍ନ ପଚରାବାର୍ କଥା। ସୁପ୍ରିମ କୋର୍ଟ ବି କହୁଛନ୍ ଯେ ଆମେ ନିଶ୍ଚିତ ଭାବରେ ସରକାରକେ ସମାଲୋଚନା କରିପାରମା, ସେଟା ମୋର୍ ଅଧିକାର ହେ। ମୁଇଁ ସମାଲୋଚନା ନିଶ୍ଚିତ ଭାବରେ କରବି, ଆପଣଙ୍କର ବିଧାୟକକେ କରବି, ସାଂସଦକେ କରବି, ଆପଣଙ୍କର ପ୍ରଶାସନକେ କରବି ନିଶ୍ଚିତ ଭାବରେ। ଯାହାକେ ଭଲ୍ ଲାଗଲେ ଆପଣ ଭିଡ଼ିଓ ଦେଖୁନ୍, ଯାହାକେ ଖରାପ ଲାଗଲେ ବି ଭିଡ଼ିଓ ଦେଖୁନ୍, ଆଉ କମେଣ୍ଟ ମାଧ୍ୟମରେ ଗାଲ ବି ଦେଇପାରୁନ୍। ଆପଣ ସ୍ୱାଧୀନ ମତ ବ୍ୟକ୍ତ କରିପାରବେ। ସେଥିର୍ଲାଗି ମୁଇଁ କେଭେ କେସ୍ କରିକେ ନି ଚାହେଁ, ମାନହାନି କେସ୍ କରିକେ ଯେନ୍ତା ସରକାର ପଲେଇ ଯାଉଛନ୍ ଘାଏ ଘାଏ କୋର୍ଟକେ ମାନହାନି କେସ୍ କରିକେ ଯେ, ହେନ୍ତା ମୁଇଁ ନିଶ୍ଚିତ ଭାବରେ ନି ଯାଏ। ଆପଣ ବେଫିକିର ରହୁନ୍, ଆପଣଙ୍କର ମନ୍ ଥି ଯାହା ଆଉଛେ ମୋର୍ ଭିଡ଼ିଓକେ ଦେଖିକିରି ଆପଣ ନିଶ୍ଚିତ ଭାବରେ ମତେ କହିପାରୁନ୍। ଦେଶର ପରିସ୍ଥିତି ଏନ୍ତା ହେଇଯାଉଛେ ଦର୍ଶକ ବନ୍ଧୁ, ଯେହେତୁ ଇଟା ଆମର୍ ସମୟ, ଆମର୍ ପିଢ଼ିର ସମୟ, ମୁଇଁ ହେଥିର୍ ଲାଗି ସବୁବେଲେ ଆପଣଙ୍କର ସାମ୍ନାରେ ମୁଇଁ ସବୁ କଥା ନେଇକିରି ଆସି। କାଏଁଯେ କି ଆଜକାଲି ମାନେ ମିଡ଼ିଆର ପରିସ୍ଥିତି ତ ଆପଣମାନେ ଜାନୁଛନ୍, ଯେନ୍ ନ୍ୟୁଜ୍ ଚ୍ୟାନେଲ୍ ମାନେ ଅଛନ୍, ସେମାନେ ଆପଣକେ କାଣା ଦେଖଉଛନ୍, ଆପଣ ତ ନିଶ୍ଚିତ ଭାବରେ ଜାଣିଛନ୍। ନିଶ୍ଚିତ ଭାବରେ ଆପଣ ଆଉ ମୋର୍ ଯଦି ସମ୍ପର୍କଟା ଆଗାମୀ ଦିନରେ ଆଉ ଦୃଢ଼ୀଭୂତ ହେବା, ଆହୁରି ମାନେ ମଜବୁତ ହେବା, ଯେନ୍ତାକି ଆପଣକେ ସବୁବେଲେ କହେସି ଯେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ଯଦି ଆପଣମାନେ ସବସ୍କ୍ରାଇବ୍ କରବେ, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ଏଇଟାକେ ଆମେ ଲୋକଲୋଚନକେ ଆନି ପାରମା। ବିଭିନ୍ନ କଥା ଯେନ୍ଟା ଜାନବାର୍ ଜରୁରୀ ଏ, ସେ କଥା ଗୁରାକେ ଆମେ ସାଧାରଣ ଲୋକନେ ପହଞ୍ଚେଇ ପାରମା। ଆପଣକେ ସବୁବେଲେ ମୁଇଁ ଅନୁରୋଧ କରସିଁ ଯେ ଆପଣ ସେଟାକେ, ଯେନ୍ ମୋର୍ ଭିଡ଼ିଓ ଗୁରାକେ ଅଛେ, ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ଆଉ ଯେନ୍ ମୋର୍ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଭିଡ଼ିଓ ଲିଙ୍କ୍କେ ବି ନିଶ୍ଚିତ ଭାବରେ ହ୍ୱାଟ୍ସଅପ୍ ମାଧ୍ୟମରେ ବହୁତ ଲୋକନେ ପହଞ୍ଚଉନ୍। ଆଉ ଗୁଟେ ଦର୍ଶକ ବନ୍ଧୁ, ଗୁଟେ କଥା, ଯେନ୍ ଯଦି ସବସ୍କ୍ରାଇବ୍ କରୁଛନ୍, ନିଶ୍ଚିତ ଭାବରେ ଯେନ୍ ବେଲ୍ ଆଇକନ୍ ଅଛେ ସେଟାକେ ଦବାବେ ହେଲେ ନୂଆ ଭିଡ଼ିଓ ଯେତେବେଲେ ସାମ୍ନାଥି ଆସବା, ସେତେବେଲେ ଆପଣମାନଙ୍କର୍ ନେ ଆଲର୍ଟ ପହଞ୍ଚିଯିବା, ଆପଣମାନେ ନୂଆ ଭିଡ଼ିଓ ଦେଖିପାରବେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆପଣଙ୍କର୍ ନେ ଯାହା ବି ଅସୁବିଧା ଅଛେ, ଆପଣ ଯଦି କହି ନି ପାରବାର୍, ଆପଣ ନିଶ୍ଚିତ ଭାବରେ ଆପଣ ମତେ କମେଣ୍ଟ ମାଧ୍ୟମରେ ଜନଉତ୍ ୟା ହ୍ୱାଟ୍ସଅପ୍ ମାଧ୍ୟମରେ ଜନଉତ୍। ମୁଇଁ ଆଗାମୀ ଦିନରେ ସେ ତାର୍ ଉପରେ ଭିଡ଼ିଓ ବନେଇକେ ଚେଷ୍ଟା କରବି। ଯଦି ମତେ ଲାଗ୍ବା ଯେ ସେଟା ନିଶ୍ଚିତ ଭାବରେ ସାଧାରଣ ଲୋକ୍ ଜାନବାର୍ କଥା, ଆମେ ନିଶ୍ଚିତ ଭାବରେ ସାଧାରଣ ଲୋକ୍ ସାମ୍ନାତେ ସେ ଭିଡ଼ିଓ ଉପସ୍ଥାପନ କର୍ମା। ଆଉ ଆମେ ଯଦି ଚାହେମା, ମିଶିକିରି ଆଗାମୀ ଦିନରେ ଆମର୍ ଆଗାମୀ ପିଢ଼ିକେ ଭଲ୍ ଭବିଷ୍ୟତ ଦେଇପାରମା, ଭଲ୍ ନେତା ଦେଇପାରମା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆଗାମୀ ଦିନରେ ଫେର୍ କଥା ହେମା। ଯିବାର ଆଗରୁ ଫେର୍ କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ତାକେ ବହୁତ ମାତ୍ରାରେ ସେୟାର କରୁନ୍, ମାନେ ୟୁଟ୍ୟୁବ୍ ଭିଡ଼ିଓକେ ବି ଆଉ ଫେସବୁକ୍ ଭିଡ଼ିଓକେ ବି। ଆଉ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଖାଲି ସବସ୍କ୍ରାଇବ୍ ନି କରୁନ୍, ଯେନ୍ ବେଲ୍ ଆଇକନ୍ ଅଛେ ସେଟାକେ ବି ଅଲ୍ କରିକିରି ମାନେ ସେ ଇଏ କ୍ଲିକ୍ କରୁନ୍, ହେଲେ ଯାଇକିରି ଯେନ୍ ଭିଡ଼ିଓ ଆଲର୍ଟ ଆପଣମାନଙ୍କର ଆସ୍ବା। ଆଉ ବହୁତ ବହୁତ ଏଟାକେ ସେୟାର କରୁନ୍ ଦର୍ଶକ ବନ୍ଧୁ, ଏତ୍କି ଅନୁରୋଧ ଅଛେ। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।